ନୂଆଖାଇ ଦିନେ ନୂଆ ଶାଢ଼ୀ ନାଇଁ ପିନ୍ଧଲେ ଆମର୍ ପଡ଼ା ଲୋକ୍ କହେଲେ, ତତେ ନୂଆ ନି ଖୁଏଇଦଉଁ ବଲି। ମୁଇଁ ସାଙ୍ଗେ ସାଙ୍ଗେ ଖୁରିଗିନା ମଞ୍ଜା ଛାଡ଼ି କରି ସମ୍ବଲପୁରୀ ବସ୍ତ୍ର ଲଜାକେ ଆଗମନ କନି। ଆମର୍ ଦୁଇ ଚକିଆ ଗାଡ଼ି ନ ତେଲ୍ ନାଇଁ ଥାଇ, ସେଥିର୍ ଲାଗି କିରୋସିନି ଡବେ ଭରି କରି ପଲେଇ ଆସ୍ନୁ କାର ଗାଡ଼ି। କୁକୁରାଡଖାନୁ ମତେ ଖବର ମିଲଲା ଯେ 50% ଡିସକାଉଣ୍ଟ ଅଛେ ସମ୍ବଲପୁରୀ ଶାଢ଼ୀ ନ। ଇ କଥା ଶୁନି କରି ନାନୀ ମାନେ ପଏସା ମୁନା ଧରି କରି ପଲେଇ ଆସ୍ଲେ ଗାଡ଼ି ପାଖ୍କେ। ତିନ୍ ବହିନୀ ଯେତେବେଲେ ହେସୁଁ ଗୁଟେ, ଯେତ୍କି ଦୁରିଆ ରାସ୍ତା ବି ହଉ ଜଣା ନି ପଡ଼େ ମତେ। କଥାବାର୍ତ୍ତା ହଉ ହଉ ଯେତେବେଲେ ପହଞ୍ଚିନୁ ସମ୍ବଲପୁରୀ ଶାଢ଼ୀ ଦୁକାନକେ, ବାହାରର ଚପଲ ଦେଖିକରି ଜାଣିଗନି ଯେ ଇ ଲୋକ୍ ମନକେ ବି ପଡ଼ା ଲୋକ୍ ବାହାର କରି ଦେଇଛନ୍। ଦୁକାନଟା ଏତେ ବଡ଼ ଥିଲା ଯେ ଛୁଆ ମାନେ ଲୁକ୍ ଲୁକାନି ଖେଲୁଥିଲେ। ଇନର୍ ଶାଢ଼ୀ ବାଲିଟା ମୁହଁକେ ଶୁକେଇ କରି ଶାଢ଼ୀ ଦେଖଉଥିଲେ। ସତେ ଯେନ୍ତା କି ତା ହାତରୁ ଦେଲା ଭଲିଆ। 18 ଖନ୍ ଶାଢ଼ୀ ବାଛଲା ପରେ ତିନ୍ ଖନ୍ ଶାଢ଼ୀ ମନକେ ଗଲା, ଯେନ୍ ଶାଢ଼ୀରେ କି ହାତୀ ଛାପ ମାର୍କା ଥିଲା। ଗବେଷଣାରୁ ଜଣା ପଡଲା ଯେ ଇ ଚିତ୍ର ଲେଖାଟା ଆଦିମ କାଲର ଥିଲା ବଲି, ଯେନ୍ଟା କି ଶଲାବୁଢ଼ା ଶଲାବୁଢ଼ୀକେ ପିନ୍ଧିଥିଲା। ବିଲ୍ ଆସ୍ଲାକେ କହେଲା 152। 100 ତ ଅଛେ ମୋର୍ ପାଖେ, 52 ନେଇ ନା ବଲି ଚିନ୍ତା ପଶିଗଲା। ତ ମୁଇଁ 53 ଦେଇକରି ପଲେଇ ଆସ୍ନି।